Hello guys. Hello. Good morning. Very good morning. କେନ୍ତା ଅଛ ସଭେ? ପୁରା ଏକ ନମ୍ବର। ଚଲ, ଆଜିର ବ୍ଲଗ୍ କେ ଷ୍ଟାର୍ଟ କର୍ମା। Let's start. Time ହେଇଗଲା 7 ଆଉ ଏଛେନ୍ ଆମେ ଖାଇମା ଭାତ୍। ଟାଇମ୍ ହେଇଗଲା 7, ଏଛେନ୍ ଆମେ ଖାଇମା ଭାତ୍, ଭଜା ଭାତ୍, ଭଜା ଭାତ୍ ରନ୍ଧା ହେଇଛେ। ବ୍ରେକଫାଷ୍ଟ ଭଜା ଭାତ୍ ଖାଉଁ, ତାପରେ କିଛି ସମୟ ଗଲା ପରେ ରେଡି ଫେଡି ହେଇଗଲେ ଆମେ ବାହାରିମା କଲେଜର ଲାଗି, ହେଲା। ଖାଇ ଖୁଆ କରି ମୁଇଁ ପଲେଇ ଆନି ମୋର୍ ସେ ସେମ୍ ଜାଗାକେ ପଢ଼ବାର୍ ଲାଗି, ଯେହେତୁ ଆଜ୍ ହଉଛେ ଏକ୍ଜାମ୍ ୱିକ୍‌ର ଡେ 2, ଡେ 3 ନୁ ଷ୍ଟାର୍ଟ ହେବା ଆମର ଏକ୍ଜାମ୍। ବେଲେ ଇ ଏକ୍ଜାମ୍ ୱିକ୍‌ର ଲାଗି ନୂଆ ପ୍ଲେଲିଷ୍ଟ ଗୁଟେ କରୁଛେଁ, ସେଟା ଯାଇକିନା ତମେ ଦେଖ, ଗୁଟେ ପରେ ଗୁଟେ ଦିନ ଦେଖବ। ଆଉ ଆଜିର ପଢ଼ାକେ ଆରମ୍ଭ କରୁଁ। AECCର ସିଲାବସ୍ ଦେଖ, ଏନଭାୟରମେଣ୍ଟାଲ ସାଇନ୍ସର syllabus: the environment, environment pollution, pollution ecology, environmental movement in India, ଇନ ଓଡ଼ିଶାର ବାବଦରେ ବି ଅଛେ। ତାପରେ ନ୍ୟାଚୁରାଲ ରିସୋର୍ସ, ଇଟା ମାନେ ସେ 1972, 1974 ବଏଲା ବେଲେ ହିଷ୍ଟ୍ରି ପଢ଼ଲା ଏନ୍ତା ଲାଗଲା। ଆଉ ଇଟା ମାନେ ସେ ମେସୋସ୍ଫିୟର, ଏକ୍ସୋସ୍ଫିୟର, ଥର୍ମୋସ୍ଫିୟର, କାଏଁ କାଏଁ ସ୍ଫିୟର ମାନେ ଲେୟାର ଫେୟାର ଇଟା ସେଟା ରହିଛେ, ହେଟା ମାନେ ସବୁ ପଢ଼ମା। ଆଉ ତାପରେ ଇଟା କମ୍ପ୍ୟୁଟର ସାଇନ୍ସର, ଇଟା ମାନେ ସେ ସର୍ଟ କ୍ୱେଶ୍ଚନ୍ ମାନେ ଦେଖୁଥିନି। ଫର୍ମାଟ୍ ସ୍ପେସିଫାୟର ବୋଇଲେ ଇଟା ଯେନ୍ ମାନେ କମ୍ପ୍ୟୁଟର ସାଇନ୍ସ ନେଇଛେ ସେମାନେ ଜାନିଥିବ, ANSI stand for American National Standard Institute। ତାପରେ ଲାଇବ୍ରେରୀ ଫଙ୍କସନ୍ ହଉଛେ ଇଟା, ଆଉ ହେଡର ଫାଇଲ୍ ହଉଛେ ଇଟା ମାନେ। ତାପରେ ୟୁଜର ଡିଫାଇନ୍ଡ ଫଙ୍କସନ୍ କାହାକେ କୁହାଯାଏସି? User customize function to reduce complexity of a big program। ବୁଝଛ ତ? କାଣା ଯେ ସେଟା ଇଏ। ଆଉ ଇଟା ହଉଛେ ଅନସାଇନ୍ଡ INT range. ଇଟା ନି ପଢ଼େ ବୋଲୁଥିଲେ ସାର୍, ହେଲେ ବି ଇଟା ପଢ଼ିଥିଲା। ବୋଇଲେ ଇଟା ହଉଛେ 02429496729 5। ଇଟା ମୋର୍ ତ ଫୋନ୍ ନମ୍ବର ଭଲସେ ନି ଘୁସି, ଇଟା କାଣା ମୁଇଁ ଘୁସ୍ମି କହ? ଆଉ ଷ୍ଟେଟମେଣ୍ଟ ଟର୍ମିନେଟର is semicolon, ଏଟା ସଭେ ଜାନିଛନ୍, ସଭେ ଜାନିଛନ୍। ଆର୍ ଇଟା ହଉଛେ what is type casting, ଇଟା ମୁଇଁ ବି ନାଇଁ ଜାନିଥାଇ। ଯେତେବେଲେ କାଲକା ଆମେ ସେ ଗୁଗୁଲରେ ସର୍ଚ୍ଚ ମାରଲି, ଏଥିର୍ ବାବଦରେ ଦେଖନି ଯେ କ୍ୱେଶ୍ଚନ୍ ବି ଆଉଛେ ବୋଲିକିନା, ବୋଇଲେ ତାପରେ ମୁଇଁ ଦେଖନି ଏଇଟା ଯେ type casting is basically a process in C which, ଏଇଟା ପଢ଼ବାର୍ ଦରକାର ନାଇଁନ। ମୁଇଁ ଆସାନ ଭାଷାରେ ଯଦି ତମକେ ବୁଝେଇଦେମି ବୋଇଲେ ଇଟା କାଣା ବୋଲୁଛେ ଯେ ଡାଟା ଟାଇପ୍ ଗୁଟେ ଭେରିଏବଲ୍‌କେ, ଗୁଟେ ଭେରିଏବଲ୍ ଯଦି ଗୁଟେ ଡାଟା ଟାଇପ୍‌ରେ ଅଛେ, ସେ ଡାଟା ଟାଇପ୍ ନୁ ସେ ଭେରିଏବଲ୍‌କେ ନେଇକିନା ଅଲଗା ଡାଟା ଟାଇପ୍‌ରେ ଭରବାରଟାକେ କୁହାଯାଏ କାଣା? ଟାଇପ୍ କାଷ୍ଟିଂ, ହେଲା। ସିମ୍ପଲ୍। ବୋଇଲେ ଆମେ ପଢ଼ମା, ପଢ଼ମା, କାଲକା ଏକ୍ଜାମ୍ ପରେ। थारा भाई इतना पढ़ेगा, इतना पढ़ेगा, किसी ने सोची ना होगी। କି ଏତ୍କି ପଢ଼ିଥିନି କି ନି ପଢ଼ିଥିନି, କାଣା ପଢ଼ିଥିନି, ଏଟା କିଏ ଜାନେ। ଆର୍ କପିଲାସ ଫୋନ୍ କଲେ, ଆର୍ ଉଠନ୍ ସାର୍‌କେ ଝୁମରୁଛ କାଁ ହୋ ବୋଇଲେ, ମୁଇଁ ନାଇନ, କଲେଜକେ ଆସ ବୋଇଲେ, ବୋଇଲେ ଯିବାର୍ ଲାଗି ପଡ଼ବା। ତାର୍ ଆଗରୁ ଆମେ କ୍ଷୀର ଟିକେ ପିଇଦଉଁ, ଆର୍ ତାର୍ପରେ ଯିମା। सेहत के लिए अच्छा होता है। ମୁଇଁ ଗଲି ରେଡ଼ି, ଆଉ ଏଛେନ୍ ଯିମା ଆମେ କଲେଜକେ। କଲେଜକେ ଯିମା ଆମେ ଆଡ଼ମିଟ୍ କାର୍ଡ଼ ଆନି। ଆଉ ତମକେ ଆଡ଼ମିଟ୍ କାର୍ଡ଼ ପାଇବାର୍ ଲାଗି କାଣା କାଣା ଦରକାର ଜାନିଛ? ପହିଲା କଥା ତମର ୟୁନିଫର୍ମ ଦରକାର, ୟୁନିଫର୍ମ ପରେ ତମର I card ଦରକାର, I card ପରେ ତମେ ଡର୍ ଗୁଟେ ଧରିଥିବ, ଯେମିତି ସିଗ୍ନେଚର୍ କରବ, ଭଲ ଲାଗବ, ବୁଝିଲ ତ? ଏତ୍କି ଧରିକିନା ଯାଅ, ଆରାମସେ ତମର ଆଡ଼ମିଟ୍ କାର୍ଡ଼ ଧରିକିନା ଆସ, ହେଲା। ମୁଇଁ ବି ଯାଏସି ଆଡ଼ମିଟ୍ କାର୍ଡ଼ ଧରିକିନା ଆଇମି। ତମେ ଯାହିଁ ବି ଯ, କଲେଜ ଯ କି ଖେଲି ଯ, ଯାହିଁ ଯ, ଘରୁ ଯେତେବେଲେ ବାହାରୁଛ, ପାଏନ୍ ପିଇକିନା ବାହାର। Let's go. ତମେ ଜାନିଥିବ, ଯେତେବେଲେ ତମେ ଜୁତା ପିନ୍ଧିକିନା ଯାଏସ, ଆଉ ଜୁତା ଯେତେବେଲେ ଖୋଲିଦେସ, ବୋଇଲେ ଟିକେ ଅସୁବିଧା ହେଇଯାଏସି। ଜୁତା ତ ଖୁଲବାର୍ ନାଇନ, ହେଲେ ବି ମୁଇଁ କହିଦଉଛେ, ତମେ ନିଅ ଗୁଟେ ପରଫ୍ୟୁମ୍, ଯେନ୍ତା କି क्या चल रहा है इंडिया में, ଆର୍ ସକ୍ସ ନିଅ ଏନ୍ତା। ବେସ୍, ସିମ୍ପଲ୍। ତାପରେ ନାଇଁ ଗନ୍ଧେ, ତାପରେ ବାସ୍ନା ଦେବ। ଆସୁନ୍ ସାର୍‌କେ ବହୁତ ଜଲ୍ଦି ମିଲିଗଲା ଆମକେ ଆଡମିଟ୍ କାର୍ଡ। ଆଉ ମୋର ରୋଲ୍ ନମ୍ବର 14, କପି କୁପା ଦେଇ ଆଇବ ମତେ 14 ରୋଲ୍ ନମ୍ବର। ଆଉ ଯେମାନେ ଫାର୍ଷ୍ଟ ଟାଇମ୍ ଆମକେ ଦେଇଛନ୍ ଜଲ୍ଦି, ଏତେ ଜଲ୍ଦି, ହେଲେ କହିନ। ବାଥରୁମ୍ ନେ କାଇ ନାଇଁ। ଆଜକା ପହଲା ଏଇଟା ହେଇଛେ ଯେ ରଇସିଂହ କଲେଜର ସବକନୁ ଜଲ୍ଦି ଦେଇଛନ୍ ଆଡମିଟ୍ କାର୍ଡ। ନାଇଁ, ବହୁତ ଜଲ୍ଦି ଗୁଟେ କାମଟେ ହେଇଛେ ବୋଇଲେ ଏଇଟା ଆଜକା ଫାର୍ଷ୍ଟ ଟାଇମ୍। ବଲାଙ୍ଗୀର ରାଜେନ୍ଦ୍ର ୟୁନିଭର୍ସିଟି। ଦୋସ୍ତ, ପାସ୍ କର୍ମା ତ? ପାସ୍ କର୍ମା ତ? ଫାଇନାଲି ଆମକେ ମିଲିଗଲା ଆମର ଆଡମିଟ୍ କାର୍ଡ। ଆଉ ଆମେ ଏଛେନ୍ ଯାଉଛୁଁ ପୁରା ଆସୁନ୍ ସାର୍‌କେ। ମାତ୍ର 2 ମିନିଟ୍ ହିଁ ସବୁ କାମ ହେଇଗଲା, ଖାଲି ସିଗ୍ନେଚରଟେ ମାର ଆର୍ ତାପରେ ଘରକେ ଯାଅ। ଶୁଣ, ଶୁଣ। ଖତମ୍। ଆଉ ତାପରେ ଡାଇରେକ୍ଟ କାଲ୍ କା ଆମେ ଏକ୍ଜାମ୍ ଦେ। ଆମର କ୍ଲାସ୍ ଫ୍ଲାସ୍ ନାଇଁ ହୁଏ, ଯାଉଁ ଘରକେ ଡାଇରେକ୍ଟ। ମନମତ ଏଛେନ୍ ପାଟନାଗଡ଼ ନୁ ବାହାରୁଛେ, ବୋଇଲେ ମନମତ ୟାର କିଏ ଯିବୁ ବା ଏଛେନ୍? ଏତେ ଜଲ୍ଦି ଦେଇଦେଲେ, ମୁଇଁ ଭାବୁଥାନି ବହୁତ ଲେଟ୍ ହେବା ବୋଲି, ଯଦି 9-10 ବାଜି ଯାଇଥିତା ବୋଇଲେ ମନମତ ଅଟକି ଥିତି। ବୋଇଲେ ମନମତ ହେବା ଏକଲା। କାଁ କର୍ମା କହ, ଯାଉଁ ଘର ଯାଉଁ। କଲା ଆଉ କିଏ ଯିବ? ଆମେ ଆଇଛୁଁ ଏଛେନ୍ କପିଳାସ, ମୁଇଁ ଆଉ ଦହିବରା ଖାଇ। ଦହିବରା ଖାଇ କୈଳାସର ଦୁକାନକେ। ଯେହେତୁ ମୁଇଁ କହିଥିଲି କି ମୋର୍ ଦୋସ୍ତ ନିକେ କଷ୍ଟମର ଦୁଇଟା ଆନମି ବୋଇଲେ ଆନିଛେ ଦୁଇଟା। କୈଳାସ, ଖୁସ୍ ତ? ହଁ? ସୁଟିଂ ନି କରବୁ? ନାଇଁ, ନାଇଁ, ତୁ ବନା, ତୋର୍ ଫେମସ୍ ହେବୁ ପରେ ବୋ, ଆଇବେ କଷ୍ଟମର, ତୁ କେନ୍ତା ବୁଝବାର୍ ନାଇଁ। କୈଳାସର ସ୍ପେସିଆଲ। ଓ, ରେଟିଂ ଦିଅ ହୋ, କେନ୍ତା ଲାଗୁଛେ କହ। ଭଲ୍ ଲାଗୁଛେ ତ? ଭଲ୍ ତ ଲାଗୁଛେ। ଫାଇନାଲି ଆମର୍ ଖାନା ପିନା ସରିଗଲା ଆଉ କପିଳାସ ସାଗର 2 ନମ୍ବର ଏପିସୋଡକେ ଷ୍ଟାର୍ଟ କରୁଛନ୍ ଫେର୍ ଥରେ। ଆଉ ରାଜା ଆର୍ ମୁଇଁ ତ ଖାଇଦେନୁ। କୈଳାସର ହାତଟା ବଢ଼ିଆ ଲାଗୁଛେ ବୋଲି ସବୁ କହୁଛନ୍। ଅନ୍ଦାଜ ଦିଶୁଛେ ଯେ। ଖାଇ ଆବ କୈଳାସ ନିକେ ହେଲା। ଯେତେ ପାରୁଛ ସେତେ ଜହ ଖାଇ ଆସ। ତାପରେ ଖାଇକିନା ଏଛେନ୍ ଯିମା ଆମେ ଘର୍, ଆର୍ ଘର୍ ଯାଇକିନା ପଢ଼ମା। ପଢ଼ମା ତ? ଚେଷ୍ଟା କର୍ମା। ଚେଷ୍ଟା କରବେ ପରେ ରାଜ। ଏ ଯିମା ପଢ଼ମା, ଆର୍ କାଲକା ଅଛେ ଏକ୍ଜାମ୍ ଆମର୍। ସେ ବାବୁ ବସିଲା, ସେ ଘରକେ ଗଲେ ପଢ଼ି ନାଇଁ ହୁଏ ବୋଲଛନ୍। କାଁ କରବେ କିଏ ଜାନେ। ବୁଆ ଖାଇନୁ ବସ୍ ଷ୍ଟାଣ୍ଡର ସିଆଡ଼େ ବୋଲେ ଲୋଇସିଆର ସେ ଲାଷ୍ଟକେ ପାଏନ୍ ପିଇ ଆଇଛୁଁ କଲେଜକେ। ଲାଷ୍ଟକେ ଦହିବରା ଖାଇଗଲୁ, ଆଉ ପହେଲା ନିଏ ପାଏନ୍ ପିଇ ଗଲୁ। ହେଲା କେ ମନ କରମି? ହେଲା, ହେଲା। ଭାଇ ବାବୁ ରିଲ୍ସ ଶୁନି ଶୁନି ବରବାଦ ହେଇଗଲେ। ମୁଇଁ ପହଞ୍ଚି ଗନି ଘରକେ, ଆଉ ଟାଇମ୍ ହେଇଛେ 10:30। ଯାଇଥିନୁ କୈଳାସ ନିକେ, ଖାଇକିନା ଆଇନୁ କଲେଜକେ, କଲେଜନୁ ଫେର୍ ଆଇନି ଘରକେ। ମନମତ ଆଉଛେ ବଲାଙ୍ଗୀରନୁ, ଏଛେନ୍ ବସ୍ ଛାଡ଼ଲା। ବେଲେ ତାର୍ ଲେଟ୍ ହେବା, ସେଥିର୍ଲାଗି ମୁଇଁ ପଲେଇ ଆଇନି। ଆର୍ କେତେ ଜଗମି ବୋଲିକିନା 7-8 ବଜେନୁ ଯାଇଥିନି ଯେହେତୁ 8 ବଜେ, ହଁ। ବେଲେ ଏଛେନ୍ ଡ୍ରେସ୍ ଡ୍ରୁସା ବଦଲମୁ, ଗାଧି ଗୁଧା ଯିମା। ମୋର୍ ଛୁଆମାନେ ସିଆଡ଼େ ରଡ଼ୁଛନ୍। 12 ବାଜବା ଆଉ 20 ମିନିଟ୍। ଆଉ ମୁଇଁ ଗାଧିକିନା ପଲେଇ ଆଇନି, 10:30ନୁ ମୁଇଁ ଗାଧି ନାଇଁ ଯାଇଥାଇ, ଏଛେନ୍ ଗାଧି ଯାଇଥିନି 10 ମିନିଟ୍ ଆଗରୁ। ଗାଧିକିନା ଆଇନି ଆଉ ନଖ୍ ଦେଖୁଛେଁ ଯେ ବଢ଼ି ଯାଇଛେ ନଖ୍। ଦେଖ, ଏତ୍କି ବି ନଖ୍ ନାଇଁ ହେବାର୍ କଥା। ବେଲେ ଏଛେନ୍ ଯୋ ନଖ୍ ଟିକେ କାଟିଦେମା, ତାପରେ ଖାଏମା ଆମେ ଭାତ୍। ମୁଇଁ ଦେଖୁଛେଁ କାଣା ଖାଇବା ଆଜି ଯେ, ଆଜିର ଖାଦ୍ୟରେ କାଣା ଅଛି, ଭାତ୍ ଅଛେ, ଆଉ ଗୁଆଁର୍ ସେମି କାଁ ଗୋ ମା ଇଟା? ଗୁଆଁର୍ ସେମି, ଭାତ୍, ଗୁଆଁର୍ ସେମି ଆଉ ବାହାରି ଯେ ଏନ୍ତା ହେଇକିନା ଏଛେନ୍ ଯିବାର ଅଛେ ପ୍ରସନ୍ନ ମାମା ଘରକେ, ବୋଇଲେ ଜଡ଼ାମୁଡ଼ାକେ, ଯେହେତୁ ସେନ ଦିଦି ପଡ଼ି ଯାଇଛନ୍ ତ, ବୋଇଲେ ଦେଖି ଯାଉଛୁଁ। ଟୋପି ନାଇଁ ମିଲଲା କିନି, ହେଥିର୍ଲାଗି ଇଟା ଏନ୍ତା ହେଇକିନା ଯାଉଛେଁ। ଭଲ୍ ଦିଶେ ତ? କାଣା ଇଟା ରାଗ ହଉଛେ ବୋଲି ଇଟା ଜବରଦସ୍ତି ଏନ୍ତା କରବାର୍ ଲାଗି ପଡୁଛେ। ଯୋ। ଟାଇମ୍ ହେଲା 1 ଆଉ ଏଛେନ୍ ହେଲା ଇଣ୍ଟରସିଟି ଆର୍ ଖରା ଯେନ୍ ହଉଛେ ଯେ କାଣା କହେବ। ମୁଡ଼େ ଏନ୍ତା ଖାପି ହେଇଛେଁ, ଚଷମା ବି ପିନ୍ଧିଛେଁ, ଜଷ୍ଟ ଖାଲି ଆମର୍ ଜଡ଼ାମୁଡ଼ା ଯିବାର୍ ଲାଗି। ବହୁତ 42 ଡିଗ୍ରୀ ସେଲସିୟସ୍ ଯଦି ଅଛେ, ହେଲେ ବି ଛୁଟି ନାଇଁ ଦେବାର୍ କଲେଜ ସ୍କୁଲ ବେଲେ କାଣା କର୍ମା? ସରକାରକେ କିଛି କହି ହଉଛେ? हमसे तो कुछ नहीं हो रहा है, सरकार ही कुछ करो और वो भी कुछ नहीं कर रहा है। ଯୋ, ଆର୍ କାଣା କର୍ମା, ଖରା ଥି ବି ଯିବାର୍ ଲାଗି ପଡ଼ବା। ଏତେ ଗରମ ଲାଗୁଛେ ଯେ ମୁଇଁ ଏନ୍ତା ହେଇକିନା ଆଜ୍ଞା ଦାନ୍ତେ ଚାବିଛେଁ ଏନ୍ତା ଦେଖ। ବହୁତ ଗରମ ଲାଗୁଛେ ପୁରା। ଚଷମା ପିନ୍ଧିକିନା ବି ଆଁଖ୍ ଭିତରେ ପବନ ଢୁକିକିନା ପୁରା ଜଲି ଯାଉଛେ ଆଁଖ୍ ମାନେ। କଣ କରିବା, ହ୍ୟାଣ୍ଡସମ୍ ବି ଦିଶୁଛେ ଯେ। ଖରା, ଖରା ଏତ୍କି ହଉଛେ ଯେ ବୁଝି ନାଇଁ ପାରବାର୍ କିହେ। ଖରା ଏତ୍କି ହଉଛେ ଯେ ବୁଝି ନାଇଁ ପାରବାର୍ କିହେ। 42 ଡିଗ୍ରୀ ଖରା ହେଲାନ, ଏତେ ଗରମ ହେଲା ଯେ ମୋର୍ ଚଷମା ଗରମ ହେଇଗଲାନ। ଚଷମା ଗରମ ହେଇଗଲା ପରେ ବୋ, ଏତେ ଗରମ ପବନ ପାଇଲା ଆଉ। 20 ତକ୍ ବି ଗଲେ, 20 ସ୍ପିଡରେ ବି ଗଲେ ପୁରା ନିଆ is coming, ନିଆ is coming, ନିଆ is coming when your English is ବେଲେ ଖରାପ। 5 ଆଉ ମୁଇଁ ନାଇଁ ଯାଇ କେନି କି କେନି ଆଡ଼େ ନାଇଁ ଯାଇ ବୁଲି। ମୁଇଁ ଅଛେ ଘରେ ଆଉ ମୁଇଁ ଏଛେନ୍ ପଢ଼ାପଢ଼ି କରୁଥିନି। ଆଉ କାଲି ଇଟା ହେଡ଼ଫୋନ୍ ଲଗେଇଛୁ ବୋଲଛେ ତ ବୋଲେ ଗାନା ଗୁନି ଶୁନି ଶୁନି ପଢ଼ାପଢ଼ି ଚାଲିଥିଲା ଆମର୍। ଯେହେତୁ ପାଠ ପଢ଼ ଦେଶ ଗଢ଼, କାଲକା ଏକ୍ଜାମ୍ ଦେବ, କାଣା କହେମି କହ। ବୋଲେ କାଲ୍ ଅଛେ ଏକ୍ଜାମ୍ ଆମର ଏନଭାୟରମେଣ୍ଟାଲର, ଆଉ ଏନଭାୟରମେଣ୍ଟାଲ କେନ୍ତା ହେବା ଯେ ତମେ ଜାନି ପାରୁଥିବ। ଦେଖ, ମୁଇଁ ପ୍ଲେଲିଷ୍ଟ କାଲି ବନଉଛେ ଆମର ଇ ଏକ୍ଜାମର ୱିକ୍‌ର, ବୋଇଲେ ତମେ ଟିକେ ଇନ୍ସପାୟାର ହେବ। ଯଦି ଦେଖ, ତମେ ଟିକେ ଜହ ପଢ଼ାପଢ଼ି କରସ, ପୁରା 90% ଆନବାର୍ ଲାଗି ଚାହେଁସ, 70, 80, 90 ହେନ୍ତା ଆନବାର୍ ଲାଗି ଚାହେଁସ, ଫାର୍ଷ୍ଟ କ୍ଲାସ୍ ବହୁତ ଟପର୍ ହେବାର୍ ଲାଗି ଚାହେଁସ ବୋଲେ ମୁଇଁ ସଜେଷ୍ଟ କରମି ଭିଡ଼ିଓ ନାଇଁ ଦେଖ ବୋଲି। ମାନେ ନାଇଁ, ଏଣ୍ଟରଟେନମେଣ୍ଟ ଲାଗି ଦେଖିପାର, ହେଲେ don't follow ମି, ହେଲା। ହେଲେ ଯଦି ତମେ ମୋର୍ ଏନ୍ତା ସାଦା ସାଦା ପାସ୍ 50%, 60% ଭିତରେ ଆରାମସେ ପାସ୍ ହେଇକିନା ଜିନ୍ଦଗି ଗୁଜାରୋ, ଆର୍ ଇ ପେପର୍ ମୋର୍ କାଣା ଫ୍ୟୁଚର୍ ଡିସାଇଡ୍ କରବା, ହେନ୍ତା ବୋଲି ଯଦି ଭାବୁଛ, ମୋର୍ ଏନ୍ତା ଚିନ୍ତାଧାରା ଯଦି ତୁମର ଅଛି ବୋଲେ ମୁଇଁ କହେବାର୍ ଲାଗି ଚାହେମି ଯେ ଦୟାକରି ମୋର୍ ଭିଡ଼ିଓକୁ ମୂଳରୁ ଶେଷ ତକ୍ ଦେଖନ୍ତୁ ଆର୍ ଏନ୍ଜୟ କରନ୍ତୁ। ଏନ୍ଜୟ ସହିତ ସହିତ ମୋର୍ ଏନ୍ତା ପଢ଼ନ୍ତୁ। ମୁଇଁ ଯେନ୍ତା ପଢ଼ୁଛେ ଦେଖ, ହେତେବେଲେ ପଢ଼ୁଥିଲି ମୁଇଁ, 5 ବାଜିଗଲା। ଆକ୍ଚୁଆଲି ଶୋଇ ପଡ଼ିଥିଲି ମୁଇଁ, 1:30, 2 ବଜେ ଆଡ଼େ। ଜଡ଼ା ମଡ଼ା ନୁ ଆଇଲା ପରେ ଶୋଇ ପଡ଼ିଲି, ତାପରେ ଉଠିକି ଫେର୍ ପାଠ ପଢ଼ାପଢ଼ି ଆରମ୍ଭ ହେଲା। ଆର୍ ଏଛେନ୍ ଭୁକ୍ ଲାଗୁଛେ, ଯିମା ଆମେ ସିଆଡ଼େ ଖାଇ, ଆଉ KGF ବି ଆନବାର୍ ଅଛେ, ଜୁସି ଦାନ KGF। ଭାଇ, ମୁଇଁ କାଣା କହିଦେନି, ଇଟା ଖରାପ ହେଇଗଲା। ନାଇଁ, ନାଇଁ, ତମେ କିଛି ନାଇଁ ଶୁନି ହେଲା, ତମେ କିଛି ନାଇଁ ଶୁନି, କାଣା ଶୁନଲ ବା? ନାଇଁ ଶୁନି। ଭିଡ଼ିଓ ଜହ ଲମ୍ବା ହେଇଯିବା ବୋଲି ମୁଇଁ ଆର୍ ଆଗକେ କିଛି ବନାବାର୍ ନାଇଁ ଚାହେବାର୍। ଭିଡ଼ିଓକେ ଇନ କରିଦେମା the end. Thanks for watching, see you again in my next video. R exam ଯଦି ତମର ଚାଲୁଛେ କି କାହାର ଚାଲୁଛେ ବୋଲେ ସେଟା ବି ପଠ, ଯେନ୍ତା ମୋର୍ ଭିଡ଼ିଓ ଦେଖବା ଆର୍ ସେ ବି ଏକ୍ଜାମରେ ପଢ଼ାପଢ଼ି କରବା, ହେଲା। Bye bye, good night.